ଗାଇସ୍, ଆଜି ମୁଇଁ ତମକେ ଦେଖଉଛେଁ, ଆମର ରାମ ମନୋହର କେତେଟା ନାଁ ତମକେ ଦେଖଉଛେଁ। ଦେଖ, ଏଇଟା ହେଲା ମୋଷ୍ଟ ପାୱାରଫୁଲ ଆମ୍ ଏଇଟା। ଇତାର ନାମ ହେଲା ଦଶୁରୀ। ଦଶୁରୀ। ତମକେ କିଛି ଅଧା ଅଧା ଆମ୍ର ନାଁ ଦେଖଉଛେଁ। ଇତାର ନାଁ ହେଲା ଦଶୁରୀ ଆମ୍। ଆର୍ ଦେଖଉଛେଁ ତମକେ, ଯେନ୍ଟା କି ପାଖେ ପାଖେ। ଇତାର ନାମ ହେଲା ବାଇଗଣ ପଲି, ଯେନ୍ଟା କି ଭଲ୍ ବି ଲାଗ୍ସି, ବଡ଼ ବଡ଼ ସାଇଜ୍ ହେସି। ଆର୍ ଯେନ୍ଟା ଫାର୍ଷ୍ଟ ନ ଦେଖାଲି ସେଟା ଦଶୁରୀ, ଭଲ୍ ଲାଗ୍ସି। ଦେଖଉଛେଁ, ଏଇଟା ହେଲା କଲା ପାହାଡ଼। ଦେଖ, ବଡ଼ ବଡ଼ ସାଇଜ୍ର, ଦେଖ, ଦେଖ, ଖୁବ୍ ବଡ଼ ବଡ଼ ଆମ୍। ଏଇଟା ଟେଷ୍ଟ ନାଇଁ ନା ବାକି ସାଇଜ୍ ବଡ଼େ, ଆଚାର ଫାଚାର କରବାର୍ ଲାଗି ଭଲ୍ ହେ। ଦେଖ, ଇ ଆମ୍ ଦେଖ, ଏଇଟା ଛୋଟିଆ ଛୋଟିଆ ଆମ୍ ହେ। ଇତାର ଆମ୍ର ନାଁ ହେଲା ଚମ୍ପା ଆମ୍, ବୁଝଲେ ତ? ଆଲଫାନ୍ସ ଆମ୍ ଏଇଟା, ଆଲଫାନ୍ସ ଆମ୍ ହେ, ଯେନ୍ଟା କି ନିସ୍ନିଆ ନିସ୍ନିଆ ଲାଗ୍ସି, ଭଲ୍ ନାଇଁ ଲାଗେ। ଆର୍ ଗୋଟେ ଆମ୍ ତମକେ ଦେଖଉଛେଁ, ଚାଲ, ଏଇଟା ହେଲା ଲାଙ୍ଗଡ଼ା। ଦେଖ, ଲାଙ୍ଗଡ଼ା ଆମ୍। ଦେଖ, ଆର୍ ବି ତମକେ ଦେଖଉଛେଁ, ଚାଲ। ଆମର୍ ନର୍ସରୀନେ ବେଶୀ ପ୍ରକାରର ଆମ୍ ଅଛେ। ତମକୁ କିଛି ଆମ୍ ଦେଖଉଛେଁ, ଯେନ୍ଟା କି ମୁଇଁ ତ ଆମ୍ ଜଗି ଆସିଛେଁ। ମୋର୍ ପାଖେ ଯେନ୍ ଯେନ୍ ଆମ୍ ଅଛେ, ସେ ତମକେ ଦେଖଉଛେଁ। ଆର୍ ବାକି ଆମ୍ ପଛେ ଦେଖାବି, ଚାଲ। ଆମ୍ ଭିତରେ ସୁନ୍ଦର ଆମ୍ ବେଲେ ଇ ଆମ୍, କଲମି ଆମ୍। ଦେଖ, ସୁନ୍ଦର ଦିଶସି। ଏଟା ଖୁବ୍ ଲୋକ୍ ସୁନ୍ଦର ଲାଗେ, ଭଲ୍ ପାଏସନ୍, ବାକି ଟେଷ୍ଟ ଆସସି, ବେଶୀ ଟେଷ୍ଟ ବି ନାଇଁ ଆସେ। ଏତାର ଆମ୍ ହେଲା କଲମି ଆମ୍, ଯାହାକେ କହେସନ୍ ତୋତାପଲି କହେସନ୍, ତୋତାପଲି କହିଲେ ଏକା ଜାନସନ୍ ସବୁ ଆମ୍। ଆଜିର୍ ଲାଗି ଏତ୍କି ଆମ୍ ଜାନିଛ, ପଛେ ଆର୍ ବାକି ନେକ୍ସଟ ଭିଡିଓରେ ତମକେ ଆର୍ ବାକି ନା ତମକେ ଦେଖେଇଦେବି। କାଏଁ ଆଜି କହିଲେ ମୁଇଁ ଆମ୍ ଜଗି ଆସିଛେଁ, ପଛେ ତମକେ ନେକ୍ସଟ ଭିଡିଓରେ ପୁରା ଆମ୍, ପୁରା ପରଫେକ୍ଟ କେଁ କେଁ ଆମ୍ ସବୁ ନା।